ଗାଇଜ୍, ଜୁହାର, ଜୟ ମା ଲକ୍ଷ୍ମୀ। ଆଉ ଗୁଟେ ନୂଆ ଭିଡିଓ ତୁମକୁ ସ୍ୱାଗତ କରୁଛେଁ। ଏଟ୍ ହେଲା ମୋର୍ 8 ନମ୍ବର ଭିଡିଓ, ଯେନ୍ଟା କି 20ଟା ଭିଡିଓ ବନାମି ବୋଲିଥିଲି, ହେଟା ହେଲା 8 ନମ୍ବର ଭିଡିଓ ଏଟା। ଆର୍ ମୁଇଁ ଇ ଜାଗାରେ ଅଛେଁ, ପଧାନଧରା ଇଠାନେ ଅଛେଁ, ଯେନ୍ଟା କି ତମେ ନୂଆ ନୂଆ ଲୋକ୍ ହେଇଥିବେ ବୋଲେ ତ ନି ଜାନିଥିବେ କେନ୍ଟା ପଧାନଧରା ବୋଲସନ୍ ଯେ। ଆମର୍ ହେନ୍ତା ଗୁଟେ ଜୋର୍ ଅଛେ, ଯେ ଜୋର୍ ହେନ୍ତା, ଯେନ୍ଟା କି ଆମେ ନଲିଆ ବୋଲଛୁଁ, ଆଉ ଗୁଟେ ଗୁଟେ ଠାନେ ନୂଆତ ବୋଲସନ୍, ହେନ୍ତା ଜାଗା ଗୁଟେ ଅଛେ, ବୋଲେ ନୂଆତ ସିଆଡ଼କେ ଅଛେ, ବୋଲେ ଜୋର୍, ଆମର୍ ଆଡ଼େ ଜୋର୍ ବୋଲଛୁଁ ନଲିଆ, ହୁଏତ ହେଟା ସିଆଡ଼େ ଅଛେ, ଆଉ ମୁଇଁ ହେନ୍ତା ଜାଗାତେ ଅଛେଁ, ହେନକା, ବୋଲେ ହେତ୍କି ଦୂର୍କେ ନି ଯାଇନ, ଘାଟ ଆଡ଼କେ ନି ଯାଇନ। ଏସ୍ ସକାଲର୍ କଥା କହେମି ବୋଲେ ଭାଇ, ଆଜ୍ ସକାଲେ କିଛି ହେନ୍ତା ନି କରିନ। ଆଉ ସକାଲେ ଆମେ ଉଠିଲୁ, ଆର୍ ମୁଇଁ ବନ୍ଧ ଆଡ଼କେ, ଜୋର୍ ଆଡ଼କେ ଗଲି, ଜୋର୍ ଆଡ଼ୁ ଆସିଲି, ଚାହା ପାନି ପିଆ କରି, ତାପରେ ଆମେ ଗୁଟେ ସେଟାକେ ଆମେ କଇଁ ଫୁଲ୍ ତୁଲି ଗଲୁ। ଚାଲ ତମକୁ ପିଲେଟେ ଦେଖେଇ ଦେଉଛେଁ, କଇଁ ଫୁଲ୍ କେନ୍ ପ୍ରକାର ତୁଲିଛୁଁ ଯେ। କଇଁ ଫୁଲ୍, କଇଁ ଫୁଲ୍ ଭାଇ। ଧୂପଟା କେଁ କଲର୍ ବୋଲସନ୍ ବୋ? ଇଟା ଗୁଟେ ଅଛେ ତୁଲମା। ଇଟା କେନ୍ ଇଟା ଛିଡ଼ାମି? କେତେଟା ନେମା? ଯେତ୍କି ହଉଛେ ଘିଚି ଆନତା। କଇଁ ବିକଲେ ପଇସା ହେବା ବି। ଆମେ କଇଁ ଫୁଲ୍ ଭାଇ ବହୁତ ମତେ ଭଲ୍ ଲାଗ୍ସି ଧୂପ୍ କଇଁ ଭାଇ। ତ ଆମର୍ ଇଆଡ଼େ ଏନ୍ତିରେ ନି ମିଲେ, ବେଲେ ଗୁଟେ ଖାଲି ମୁଡ଼ା ନ ମିଲସି। ତ ଆଜକା ଯାଇଥିନୁ ଇଟାକେ ତୁଲନୁ, ତ ଆମେ ଇଟା ତୁଲା କରି ଘରକେ ନେମୁ। ଆଉ ଘେ ବୁଲି ବୁଲା କରି ଇଟା ଭାଇ ଭଲ୍ ଲାଗ୍ସି, ବେଲେ ଦେଖବାର୍ କେ ବି ଭଲ୍ ଲାଗ୍ସି। ଆରୁ ତାର୍ କହର ନାଇଁ କି ମହର ନାଇଁ ଭାଇ, ତାର୍ କହର ନାଇଁ କି ମହର ନାଇଁ ଭାଇ। ଭାଇ କ୍ୱାଲିଟି ଅଛେ ଭାଇ, ଫୁଲ୍ଟା ମସ୍ତ ଲାଗ୍ସି। ତମେ ଯେନ୍ ବି ବୋଲ ଭାଇ, ମତେ ଇ ପ୍ରକାର କଇଁ ଫୁଲ୍ ତୁଲନୁ। ଆର୍ ଭାଇ, ହେ ଫୁଲ୍ କେ ଆନିକରି ମୁଇଁ ଘରେ କା ବେଲେ ଇଆଡ଼୍ ସିଆଡ଼୍ କରିଦେଲି, ଛୁଆମାନକୁ ଦେଲି ଖେଲବାର୍ କେ। ତ ଇ ହିସାବେ ଥିଲା ମୋର୍ ଆଜିର ଜିନ୍ଦଗିଟା, ବେଲେ ଆଜିର ଟପିକ୍ରଟା। ତ ଯଦି ଯେନ୍ ମାନେ ବି ଭାଇ ମୋର୍ ଭିଡିଓ ଦେଖୁଛ ଭାଇ, ତ ପ୍ଲିଜ୍ ତୁମକୁ ହନ୍ତା କରୁଛେଁ, ରିକ୍ୱେଷ୍ଟ କରୁଛେଁ, ମୋର୍ ଭଏସ୍ ଭଲ୍ ଲାଗବାର୍ କି ମୋର୍ ଏଡିଟିଂ ଭଲ୍ ନାଇଁ ଲାଗବାର୍ କି ମୋର୍ ଆଉ କେନ୍ କେନ୍ ପିଲେଟ୍ କେନ୍ କେନ୍ଟା ଠାନେ କେନ୍ତା କେନ୍ତା ହେତା ଯେ ମତେ କମେଣ୍ଟ କରି ବତାବ ବୋଲେ ମୁଇଁ ହେଟା ମାନେ ସୁଧାରବାର୍ କୋସିସ୍ କରିମି ଭାଇ। ତ ଡାଇରେକ୍ଟ ତମେ ବି କମେଣ୍ଟ କରି କହ ଭାଇ, କେନ୍ଟା ମୋର୍ ଭୁଲ୍ ହଉଛେ ଆଉ କେନ୍ଟା ମୋର୍ ଭଲ୍ ହଉଛେ ଯେ ସେଟା କମେଣ୍ଟ କରବ ବୋଲେ ମୁଇଁ ଜାନି ପାରମି ସେଟା ଭୁଲ୍ କେନ୍ଟା ହଉଛେ ଯେ, ଆଉ ସେଟା ସୁଧାରବାର୍ କୋସିସ୍ କରିମି ଭାଇ। ତ ପ୍ଲିଜ୍ ମୁଇଁ ରିକ୍ୱେଷ୍ଟ କରୁଛେଁ, ତମେ ମତେ କମେଣ୍ଟ କରି କହ କେନ୍ଟା ଭୁଲ୍ ହଉଛେ ଆଉ କେନ୍ଟା ଭଲ୍ ହଉଛେ ଯେ। ଯଦି ଇଥର ଇ ଭିଡିଓ ଭଲ୍ ଲାଗିଥିବା ବୋଲେ ଲାଇକ୍ କରିଦିଅ, ଲାଇକ୍ କରିଦିଅ ଆଉ କମେଣ୍ଟ କରିଦିଅ ପ୍ୟାରା ସା। ଆଉ ମିଲୁଛେ କିଛି ନେକ୍ସଟ ଟପିକ୍ କେ, तब तक के लिए ବାଏ ବାଏ ସାଙ୍ଗମାନେ।